Hello, welcome back to my channel. ମୋର୍ ନାଁ ସମ୍ରାଟ। ତ ମୁଇଁ ଇ ଭିଡିଓରେ ତମକୁ ବତାମି କି କେନ୍ତା ଗୁଟେ ଛୁଆର ପ୍ରପର୍ କେୟାର କରବାର୍ କଥା ଆଉ କେନ୍ତା ତାର୍ ଡାଏଟ୍ ପ୍ଲାନ୍ ବତାମି। ଗୁଟେ 7ନୁ 12 ମାସ୍ ଭିତରର୍ ଛୁଆମାନକୁ କେନ୍ତା ତମେ ଗୁଟେ ଭଲ୍ ହେଲ୍ଦି ଡାଏଟ୍ ଦେଇପାରବ। ତ ଇ ଗୁଟେ ସିରିଜ୍ ଚଲବା। ତ ଆଜି ମୁଇଁ ବତାମି ସକାଲର୍ ଖାନା, ସକାଲର୍ ଯେନ୍ ଆମେ ବ୍ରେକଫାଷ୍ଟ କରସୁଁ, ସେଥିର୍ ବିଷୟରେ ତୁମକୁ ଡାଏଟ୍ ପ୍ଲାନ୍ଟେ ଦେବି, ଯେନ୍ଟାକି ତୁମର୍ ଛୁଆକେ ପ୍ରପର୍ ନ୍ୟୁଟ୍ରିସନ୍, ପ୍ରପର୍ ଫୁଡ୍ ମିଲି ପାରବାର୍, ଆଉ ତାର୍ ଗ୍ରୋଥ୍ ଲାଗି, ତାର୍ ବଡି ଗ୍ରୋଥ୍ ଲାଗି ତାକେ ହେଲ୍ପ କରବା। ଆଉ ଦେଖ, ଛୁଆ ଗୁଟେକେ ଯେତେବେଲୁ ତୁମେ ଭଲ୍ ଖାନା ଖୁଆତେଲ୍ ଯିବ, ତାପରେ ବଡ଼୍ ହେଲେ ସେ ପ୍ରକାର ତାର୍ ବଡି ଷ୍ଟ୍ରକ୍ଚର୍ ବନବା ଆଉ ବହୁତ ହେଲ୍ଦି ବନବା। ଆଉ ସଭେ ଚାହେସନ୍ କି ନିଜର୍ ଛୁଆ ଗୁଟେ ଭଲ୍ ଷ୍ଟେଜ୍ରେ ଆସୁ ଆଉ ଭଲ୍ ତାର୍ ବଡି ଗ୍ରୋ ହଉ ଆଉ ଭଲ୍ ଦିଶୁ। ଲେକିନ୍ ଲ୍ୟାକ୍ ଅଫ୍ ନଲେଜ୍ ଆଉ ପ୍ରପର୍ ନଲେଜ୍ ନି ଥିବାର୍ନୁ, ନ୍ୟୁଟ୍ରିସନ୍ ଭଲ୍ ନି ଥିବାର୍ନୁ, ସେମାନେ ତାଙ୍କର୍ ଅବହେଲା କରିଦେସନ୍ ୟା ଫିର୍ ନେଗ୍ଲେକ୍ଟ କରିଦେସନ୍। ଆଉ ପଛେ ସେଥିର୍ ଧୀରେ ଧୀରେ ତାର୍ ମାଇଣ୍ଡ ଷ୍ଟ୍ରଙ୍ଗ ନି ରହେ, ପଢ଼ା ଥି କମଜୋରି ହେସି, ବହୁତ ଜିନିଷ୍ରେ କମଜୋରି ହେସି, ଯେନ୍ଟାକି ଆମର୍ ସାଇଡ଼୍ରେ ଦେଖାଯାଏସି। ଆଉ ଖାଲି ମୁଢ଼ି ଆଉ ବାସି ପୁଆଲ୍ ଖାଇଲେ ନି ହେ। ତମର୍ ଛୁଆକେ ସଭେ ଚାହେସନ୍ କି ନିଜର୍ ଛୁଆ ଲାଗି ଖର୍ଚ୍ଚା କରବାର୍ ଲାଗି, ତ ଭଲ୍ ଜିନିଷ୍ରେ ଖର୍ଚ୍ଚା କର ଆଉ ତାକେ ପ୍ରପର୍ ନ୍ୟୁଟ୍ରିସନ୍, ପ୍ରପର୍ ଫୁଡ୍ ଦିଅ, ଯେନ୍ଟାକି ତାର୍ ବଡି ଭଲସେ ଗ୍ରୋ କରବା ଆଉ ତାପରେ ପଢ଼ାରେ, ଖେଲ୍ରେ, କୁଦ୍ରେ ସବୁଥି ତାପରେ ଆଗଦି ବଢ଼ି ପାରବା। ତ ଏଇ ଭିଡିଓକେ ପୁରା ଦେଖବେ ଆଉ କିଛି ବୁଝବାର୍ ଲାଗି ଚେଷ୍ଟା କରବେ। ଆଉ ଯଦି ଫ୍ୟୁଚର୍ରେ ବି ତମର୍ ମ୍ୟାରେଜ୍ ପ୍ଲାନିଂ ଅଛେ, ତ ଏଇ ଭିଡିଓ କାମ୍ ଆଏବା, ୟା ଫିର୍ ତମର୍ ଛୁଆ ହେଲାନ, ତମକୁ ଏଇ ଭିଡିଓ କାମ୍ ଆଏବା। ତ ସବକର୍ ଲାଗି ଏଇ ଭିଡିଓ ହେ, ଆଉ ଭଲସେ ଦେଖବେ ଏଇ ଭିଡିଓକେ, ଆଉ କିଛି ଏନ୍ତା ବେଶୀ ବଡ଼ ନି ବନାଏ ଭିଡିଓ, ତ ବୁଝବାର୍ ଲାଗି ଚେଷ୍ଟା କରବେ ମୁଇଁ କାଣା କହବାର୍ ଲାଗି ଚାହୁଁଛେ। ତ ଭିଡିଓକେ ଷ୍ଟାର୍ଟ କର। ଦେଖ, ପହଲା ଇନଗ୍ରିଡିଏଣ୍ଟ ହେ ପପେୟା, ମାନେ ପପିତା। ଦେଖ, ପପିତା କାଏଁ ଜରୁରୀ ହେ ଗୁଟେ ଛୁଆର୍ ଲାଗି? ଇଟା ତ ପହଲା ଡାଇଜେସନ୍କେ ଇମ୍ପ୍ରୁଭ୍ କରସି, ଡାଇଜେସନ୍ ମାନେ ଯେନ୍ ପାଚନ ଶକ୍ତି। 2 ନମ୍ବରଟା ଇମ୍ୟୁନ୍କେ ବୁଷ୍ଟ କରବା। ଇମ୍ୟୁନ୍ କାଣା? ଯେନ୍ ତମର୍ ରୋଗ ପ୍ରତିରୋଧ ଶକ୍ତି, ସେଟାକେ ବଢ଼ାବା। 3 ନମ୍ବର, ତମର୍ ମେଟାବୋଲିଜମ୍କେ ଫାଷ୍ଟ କରବା। ମେଟାବୋଲିଜମ୍ ବି ଗୁଟେ ପାଚନ ଶକ୍ତି ଲେଖା ଗୁଟେ ଜିନିଷ୍ ହେ, ତାର୍ ଗୁଟେ ହେ, ଲେକିନ୍ ତମେ ଏଟା ପାଚନ ଶକ୍ତିରେ ନେଇଯାଅ, ଲେକିନ୍ ଏଟା ମେଟାବୋଲିଜମ୍ ଲାଗି। 4 ନମ୍ବର, ଇଟା ତମର୍ ବୋନ୍କେ ଷ୍ଟ୍ରଙ୍ଗ କରବାର୍ ଲାଗି ବହୁତ ହେଲ୍ପ କରବା, କାଏଁ କରି ଏଥି ବହୁତ ହି ମିନେରାଲ୍ସ, ନ୍ୟୁଟ୍ରିଏଣ୍ଟସ୍ ଥିସି। 5 ନମ୍ବର, ତମର୍ ଛୁଆର ଆଁଖ୍ ଲାଗି, ଆଏ ଲାଗି ବହୁତ ହେଲ୍ପଫୁଲ୍ ହେ, ଆଁଖି ବି ଏଥିର୍ ଲାଗି ଭଲ୍ ହେବା। ତ ପପେୟା ମଷ୍ଟ। ତାରପରେ 6 ନମ୍ବର, ଆଉ ପପେୟା ବହୁତ ବଡ଼୍ ଜିନିଷ୍ ଲାଗି ଦରକାର, ସେଟା ହଉଛେ ରକ୍ତ, ହିମୋଗ୍ଲୋବିନ୍, ଯେନ୍ଟା କି ମେନ୍ ଇମ୍ପୋର୍ଟାଣ୍ଟ ଜିନିଷ୍ ହେ ବ୍ଲଡ଼ ଲାଗି। ତ ହିମୋଗ୍ଲୋବିନ୍କେ ବଢ଼ାବାର୍ ଏଟା ବହୁତ ହେଲ୍ପ କରସି। ତ ପପେୟା ମଷ୍ଟ have କି ତମର୍ ପୁରା ଡାଏଟ୍ରେ ଯେତେବେଲେ ବି ପାର ତମେ ତାକେ ଆଡ଼୍ କରିପାର, ଲେକିନ୍ ସକାଲେ ଦେଲେ ଭଲ୍ ହେ କି ତାର୍ ଫାଷ୍ଟ ଯେନ୍ ଫୁଡ୍ ହେବା ସେଟା ହିଁ ବେଟର୍ ହେ। 2 ନମ୍ବର ଜିନିଷ୍ ଇଥି ଯେନ୍ ଆଡ଼୍ କରବ ସେଟା ହଉଛେ ସେଉ ଫଲ୍ ୟା ଫିର୍ ଆପଲ୍। ଦେଖ, ସେଉ ଫଲ୍ ଥି ବି ବହୁତ ମିନେରାଲ୍, ନ୍ୟୁଟ୍ରିଏଣ୍ଟ ଥିସି, ଆଉ ତାର୍ ମେନ୍ ଜିନିଷ୍ ହଉଛେ ତାର୍ ସ୍କିନ୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ହେ। ତମର୍ ଛୁଆମାନକେ ଦେଖ, ଜଲ୍ଦିରେ ସ୍କିନ୍ ପ୍ରୋବ୍ଲେମ୍ ହେବା ଷ୍ଟାର୍ଟ କରସି, କିଛି ବି ତାଙ୍କର୍ ରେସେସ୍ ୟା ଫିର୍ ଇନଫେକ୍ସନ୍ ହେଇଯାଏସି, ତ ସ୍କିନ୍ ଲାଗି ବହୁତ ହେଲ୍ପଫୁଲ୍ ହେବା ଆପଲ୍। ଆପଲ୍ ଖଣେ କାଟିକରି ଏଥି ମିଶାବ, ଆଉ ଆପଲ୍ ତମର୍ ବୋନ୍କେ ବି ଷ୍ଟ୍ରଙ୍ଗ କରବା, ଆଉ ତମର୍ ଯେନ୍ ଭିତରର୍ ଅର୍ଗାନ୍ ହେ, ତାକେ ବି ଗ୍ରୋଥ୍ କରବାର୍ ଲାଗି ହେଲ୍ପ କରବା। ତ ଏଥି ବହୁତ ଫସ୍ଫରସ୍, କ୍ୟାଲସିୟମ୍ ଏ ସବୁ ଥିସି, ଯେନ୍ଟା କି ତମର୍ ଟିଥ୍ ଲାଗି, ଦାଁତ୍ ଲାଗି, ବୋନ୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍ ହେ। ତ ଆପଲ୍ ଆଡ଼୍ କରବ। ତାରପରେ ଆଉ ଜିନିଷ୍ ହଉଛେ ଯେନ୍ଟା କି କାଜୁ, ଆଉ କେଶର, ତାରପରେ ତମେ ରହେଲା ପିସ୍ତା ବାଦାମ। ପିସ୍ତା ବାଦାମର ମୁଇଁ ତମକୁ ଗୁଟେ ଜିନିଷ୍ କହୁଛେଁ, ପିସ୍ତା ବାଦାମ ଥି ଭିଟାମିନ୍ ଇ ଥିସି, ଯେନ୍ଟା କି ତାର୍ କଭରିଂରେ ଥିସି, ତାର୍ ଛାଲିରେ। ଆମର୍ ଲୋକମାନେ ଯେନ୍ମାନେ କି ଟିକେ ନି ଜାନି, ସେମାନେ କାଁ କରସନ୍, ପିସ୍ତା ବାଦାମକେ କାଁ କରସନ୍, ରାତି ବୁତରେଇ ଦେସନ୍, ସକାଲେ ତାର୍ ଛାଲିକେ ଉତରାସନ୍ ଆଉ ସେଟାକେ ଖାଇଦେସନ୍। ତ ପିସ୍ତା ବାଦାମ ଆଉ ବାଦାମ ଭିତରେ କିଛି ଫରକ୍ ନି ରହେଲା। ତ ଇତାର ଗୁଟେ ବେନିଫିଟ୍ ଇଟା ଏ କି ପିସ୍ତା ବାଦାମର ଛାଲି ଥି ଭିଟାମିନ୍ ଇ ଥିସି, ଯେନ୍ଟା କି ତମେ ୱେଷ୍ଟ କରିଦେସ, ଛାଲି କୁଚଲି କରି ଫିକି ଦେସ, ଯେନ୍ଟା କି ଭୁଲ କରସ। ସେହି ତମେ ଡାଇରେକ୍ଟ ସେଟାକେ ମିକ୍ସ କରବ, ପିସ୍ତା ବାଦାମ, କାଜୁ ଆଉ ଅଖରୋଟ ଯଦି ମିଲବା। ଅଖରୋଟ ଟିକେ ବେଶୀ ପଇସା କଷ୍ଟଲି ଏ, ତ ଅଖରୋଟକେ ତମେ ସ୍କିପ୍ କରିପାର, ଲେକିନ୍ ତାର୍ ଜାଗାରେ ତମେ ଯଦି ବାଦାମ ନି ମିଲବା ହେଲେ ତମେ ପିସ୍ତା ବାଦାମ ଯଦି ନି କରିପାର, ତ ନର୍ମାଲ୍ ବାଦାମ ଦେଇପାରବ, ଯେନ୍ଟା ଆମେ ମିଲସି ଲାଲ୍ ବାଦାମ, ଚନା ବାଦାମ, ଚିନା ବାଦାମ କାଣା କହେସନ୍ ଯେ, ହେଟା ଦେଇପାର। ଆଉ ତାରପରେ ତାକେ ମିକ୍ସ କରିଦେବ ଗ୍ରାଇଣ୍ଡରରେ ଭାଜି କରି ତାକେ ମିକ୍ସ କରିଦେବ। ଆଉ ଯେତେବେଲେ ସେଉ ଫଲ୍ ଆଉ ପପେୟାକେ ତମେ ସିଝେଇ କରି ଯେନ୍ ବନାବ, ଏତେବେଲେ ତମେ ସେ ଯେନ୍ ପିସ୍ତା ବାଦାମ ଆଉ ସେ କାଜୁକେ ମିକ୍ସ କରିଦେବ, ତାକେ ଗୁଟେ ଚାମଚ ତାର ଉପରେ ପକେଇଦେବ ଆଉ ଟିକେ ଗ୍ରାଇଣ୍ଡ କରିଦେବ। ତାରପରେ ତାକେ ଟିକେ ଉଷୁମ କରି କରି ଛୁଆକେ ଦେବ ବେଲେ ସେଟା ତମର୍ ଛୁଆର୍ ଲାଗି ଭଲ୍ ଜିନିଷ୍ ଏ। ଆଉ ତାର୍ ମାନେ ପାଚନ ଶକ୍ତି ବଢ଼ାବା, ଯାହା ଯାହା ଜିନିଷ୍ କହିଲି ସେଟା ପୁରା କାମ୍ ଆଏବା। ତ ଇଟା ସକାଲର୍ ଖାନା ମୁଇଁ ଆଜି ବତାଲି। ତ କେନ୍ତା ବନାବ ଗୁଟେ ପ୍ରୋସେସ୍ର ଭିଡିଓ ମୁଇଁ ଦେଖେଇ ଦଉଛେଁ।